ତ ଦେଖିପାରୁଥିବ, ଏଇଟା ହଉଛେ ଆମେ ବନେଇଛୁଁ ଯେନ୍ତା କି ଆମର ଡାଏ tractor and mini water pump ଆଉ ଆମର ଟେଲର ଟ୍ରାକ୍ଟର। ତ ପ୍ଲିଜ୍ ଭିଡ଼ିଓକେ ଫୁଲ୍ ୱାଚ୍ କର। ତ ଦେଖିପାରୁଥିବେ, ଏଇଟା ହଉଛେ ଆମେ ଅଲରେଡ଼ି ଆଗରୁ ବନେଇଛୁଁ ଯେନ୍ତା କି ଆମର ଡାଏ ଟ୍ରାକ୍ଟର ଆଉ ଆମର ଇ ଟେଲର ଟ୍ରାକ୍ଟର ଆଉ ଆମର ୱାଟର ପମ୍ପ। ତ ଇଟା ବନାବା ଲାଗି ବହୁତ ମେହନତ ଲାଗିଛେ। ତ ଭିଡ଼ିଓକେ ଫଟାଫଟ ଆମେ ଷ୍ଟାର୍ଟ କର୍ମା। ଦେଖ, ଇଟା ହଉଛେ ଆମର ଟେଲର ଟ୍ରାକ୍ଟର। ତ ଇ ଟେଲର ଟ୍ରାକ୍ଟରକେ ଆମେ ଆମର ବୋଟ୍ ଟ୍ରାକ୍ଟରରେ, ଯେନ୍ତା କି ଆମର ଡାଏ ଟ୍ରାକ୍ଟର, ଇଟା ଆମେ ଏବେ ଚଢ଼ାମା ଆଉ ଆମର ଖେତି କାମ କରିଯିମା। ତ ଚାଲ, ଫଟାଫଟ ଟ୍ରାକ୍ଟରକେ ନେମା। ଅଲରେଡ଼ି ଆମର ଟ୍ରାକ୍ଟର ପହଞ୍ଚି ଗଲା, ଯେନ୍ତା କି ଆମର ଖେତି କାମ କରବା ଲାଗି। ତ ଆମର ଜମିରେ ଆମେ ପହଞ୍ଚିଲୁ। ଏବେ ଆମେ ଏନେ ଧାନ ବୁନମା ଇନ, ଯେନ୍ତା କି ଆମର ଟେଲର ଟ୍ରାକ୍ଟରରେ ଆମେ ଇନ ତୁଷମା। ଏବେ ଆମର ଟ୍ରାକ୍ଟରକେ ଆମେ ଏବେ ପଠାମା। ଏବେ ଆମେ ଇ ପାଖେ ଛୋଟିଆ ରାସ୍ତାଟେ ବନାମା, ଯେନ୍ତା କି ଆମର ଟେଲର ଟ୍ରାକ୍ଟର ପଶବାର ଅଛେ। ତ ଛୋଟିଆ ରାସ୍ତା ଇନ ବନେଇକିନା ଆମର ଟେଲର ଟ୍ରାକ୍ଟରକେ ଇନ ପଶାମା। ତ ଦେଖ, ଇଟା ଅଲରେଡ଼ି ଆମର ଏବେ ଆମର ଟେଲର ଟ୍ରାକ୍ଟର ଇନ ପଶବା ଏବେ। ଯେନ୍ତା କି ଇଟା ହଉଛେ ଇନ ଆମେ ଏବେ ଦେଖିପାରୁଥିବା, ଆମେ ଏବେ ଇନ ଧାନ ଇନ ବୁନମା, ଆଉ ଆମର ଇନ ଧାନ କେନ୍ତା କିନା ଅଖରି ପାରମା, ଯେନ୍ତା କି ଯେନ୍ ଡୁଲିରେ ପାନି ନେଇ ହଉଥେ, ସେନ୍ତା କି ସେନେ ଆମେ ଇ ପ୍ରୋଜେକ୍ଟକେ ଆମେ ତିଆରି କରିଛୁଁ। ଇ ପ୍ରୋଜେକ୍ଟ ସେନୁ ଏକା କାମ ଦେବା। ତ ଇଟାକେ ପହଲା ଆମେ ତୁସି ଦେମା ଆଉ ଇନୁ ଏବେ ପାଣି ଆମେ ଯୁଗାଡ଼ କର୍ମା। ତ ଦେଖିପାରୁଥିବେ, ଇ ହିସାବରେ ତୁସୁଛୁଁ, ତ ଫଟାଫଟ ଆମେ ତୁସି ଦେମା ଇଟାକେ। ତ ଆମର୍ ଧାନ୍ ବୁନା ସରଲା ପରେ ଏବେ ଆମର୍ ୱାଟର୍ ପମ୍ପକେ ଆମେ ନେମା, ଯେନ୍ତା କି ଆମେ ଅଲରେଡ଼ି ସେନ ଆମେ ଆଗରୁ ଆମେ ପାତାଲ୍ ବୋରୱେଲ୍ ଖୁଲିଛୁଁ, ସେନେ ଆମେ ଇଟା ଆମେ ଫିଟ୍ କର୍ମା। ତ ଆମର୍ ଗାଡ଼ିକେ ସେ ଜାଗାକେ ନେମା। ତ ଦେଖିପାରୁଥିବ, ଆମେ ଇଟାକେ ଅଲରେଡ଼ି ସେ ଜାଗାକେ ପହଞ୍ଚେଇ ଦେଇଛୁଁ। ଆଉ ଏବେ ଆମେ ଇନ ଆମର୍ ପାଇପ୍କେ ଇନ ଫିଟ୍ କର୍ମା। ଫିଟ୍ ହେଇ ସାରଲା ପରେ ଏବେ ଆମର୍ ମଟର୍ ସୁଇଚ୍ ଅନ୍ କରିଦେମା ଆଉ ଏବେ ଆମର୍ ପାଣି ଚାଲବା। ତ ଦେଖିପାରୁଥିବ, ଆମର୍ ପାଣି ଏବେ ସକ୍ସେସ୍ ବାହାରିଗଲା। ତ ଇଟା ଆମେ ନୂଆ ସାଇନ୍ସ ପ୍ରୋଜେକ୍ଟ ତିଆରି କରିଛୁଁ, ଯେନ୍ତା କି ଧାନ୍ ଡୁଲିରେ ଯେନ୍ତା କି ପାଣି ସର୍ଟେଜ୍ ହଉଥିବା ଯେନ୍ ଜାଗାରେ, ସେ ଜାଗାରେ ଇ ସାଇନ୍ସ ପ୍ରୋଜେକ୍ଟ କାମ ଦେବା। ତ ପ୍ଲିଜ୍ ଭିଡ଼ିଓକେ ଲାଇକ୍ ଆଣ୍ଡ ସେୟାର, ସବସ୍କ୍ରାଇବ୍ କର।